ହେ ଗାଇସ୍, welcome କରୁଛେଁ ମୁଇଁ ମୋର୍ ବ୍ଲଗ୍‌କେ। ଆଜି ହଉଛେ ଟ୍ୟୁସଡେ। ଟ୍ୟୁସଡେ ତ କାଣା ବନା ହେବା ଆଜି? ତ ଆମର୍ ଇନେ ବି ନନଭେଜ୍ ଖାଏସନ୍। ତ ଗୁଡ୍ ମର୍ଣ୍ଣିଂ। ଇଟା ମର୍ଣ୍ଣିଂ ବ୍ରେକଫାଷ୍ଟ। ଇଟା କାଲି ରାତି ବନେଇକିରି ରଖିଦେଇଥିଲି ବିରି ଆଉ ଚାଉଲର ପେଷ୍ଟ। ତ ସକାଲୁ ତ ଫୁଲିକିରି ଥିଲା ପୁରା, ଟିକେ ସୋଢ଼ା ଆଉ ନୁନ୍ ଦେଇକିରି ତାପରେ ଇଟଲି ବନଉଛେଁ। ବହୁତ ବଢ଼ିଆ ହଉଛେ। ଟିକେ ଅଧିକା ବିରି ଦେଇଦେବେ ବେଲେ ବହୁତ ଭଲ୍ ହେସି। କାହାର କାହାର ଇଟଲି ନାଇଁ ହୁଏ, ମାନେ ମୋରଟା ବି ଷ୍ଟାର୍ଟିଂରୁ ନାଇଁ ହଉଥିଲା, ଏବେ ହଉଛେ, ମାନେ ବହୁତ ଭଲସେ ହଉଛେ, ପୁରା ସଫ୍ଟ ଲାଗୁଛେ, ବହୁତ ଭଲ୍ ଲାଗୁଛେ ବି। ତ ସମସ୍ତେ ତ ଇଟଲି ସାଙ୍ଗେ ନା ଚନା ତରକାରୀ ଭଲ୍ ପାଏସନ୍ ମ୍ୟାକ୍ସିମମ୍ ଆମର୍ ଇଆଡ଼େ। ମତେ ବି ସେ ଇଟଲି ସାଙ୍ଗେ ଚନା ତରକାରୀ ହିଁ ଭଲ୍ ଲାଗ୍ସି, କିନ୍ତୁ ନା ମୋର୍ ମାନେ ଇଏ ଶାଶ୍ ଘରେ କେହି ଇଟଲି ସାଙ୍ଗେ ଚନା ତରକାରୀ ନାଇଁ ଖାନ୍, ଇଟଲି ସାଙ୍ଗେ ସାମ୍ବର ଖାଏସନ୍। ତ ମୋର୍ ବି ଅଭ୍ୟାସ୍ ହେଇଗଲାନ ସାମ୍ବର। ମତେ ବି ଠିକ୍ ଠାକ୍ ଲାଗୁଛେ ଆଜିକାଲି, ଭଲ୍ ଲାଗୁଛେ। ଆଉ ଆଜିକାଲି ଶୀତ୍ ଦିନ୍‌ର ଟିକେ ଟିକେ ଖରା ଟିକେ ବଢ଼ଲାନ, ମାନେ ତତଲାନ ଏଥର ଖରା ଟିକେ, ଭଲ୍ ଲାଗୁଛେ। ମାନେ ଜଲ୍ଦି କପଡ଼ା ଶୁଖୁଛେ, ବୋଲେ ଭଲ୍ ଲାଗୁଛେ। ତାପରେ ତ ଆଉ ମାସେ ପରେ ତ ଖରା ଦିନ୍ ପଲେଇ ଆଏବା ହିଁ। ଇଟା ଟିକେ ମୁଇଁ ଟିକେ ନେଇ ଆସିଥିଲି ଭୁର୍ସୁଙ୍ଗା ପତର୍ ସାମ୍ବରରେ ପକାବାର୍ ଲାଗି, ପରଝିବାର୍ ଲାଗି। ଟିକେ ଖରାରେ ଚାଲବାର୍ ଲାଗି ଭଲ୍ ଲାଗୁଛେ। ଇଟା ସାମ୍ବରକେ ମୁଇଁ ପ୍ରେସର୍ ଦେଇ ଦେଇଥିଲି, ମାନେ ସବଜି ସୁବଜା ସବୁକେ। ତାପରେ ତାକେ ପରଝି ଦେମି ଟିକେ। ଇହାଦେ ଟିକେ ଚାହା ଟିକେ ପିଇମି ସକାଲୁ, ମାନେ ବେଶୀ ଲେଟ୍ ତକ୍ ପୁରା ପେଟ୍ ଖାଲି କଲେ ବି ବହୁତ ଭୋକ୍ ଲାଗୁଛେ, ତ ଚାହା ଟିକେ ପିଇଦେଲେ ଭଲ୍ ଲାଗିଯାଏସି। ତାପରେ ଇଟା ପରଝି ଦଉଛେଁ ସାମ୍ବରକେ। ଭୁର୍ସୁଙ୍ଗା ପତର୍, ଲାଲ୍ ମିର୍ଚା ଆଉ ସୁର୍ଷୋ ଆଉ ସାମ୍ବର ପାଉଡର ଦେଇକିରି। ଆଜିର୍ ବ୍ରେକଫାଷ୍ଟ ଆମର୍ ଇଟା ଥିଲା। ଆପଣଙ୍କର କାଣା ଥିଲା ଯେ କମେଣ୍ଟରେ ବତାବେ। ତ ରେଡ଼ି ହେଇଗଲା ଆମର୍ ଇଟଲି। ଫେର୍ ଦେଖା ହେମା କାଲି। ଟାଟା।